ଜଣେ କହିଛନ୍ ଯେ ଇନଷ୍ଟାଗ୍ରାମରେ ଯେନ୍ ହୁଡ଼ା କଥା ଭିଡିଓ ବନଉଛନ୍ ଜଣେ ଜଣେ, ସେଥିର୍ଲାଗି ପଦେ କହ। ତ ଆଜିର ଭିଡିଓ ନାଁ ହଉଛେ Update your mind and change your thinking। ଯେନ୍ ମାନେ ଖରାପ ଭିଡିଓ ଡାଇରେକ୍ଟ ହୁଡ଼ା କଥା କରୁଛନ୍, ତାକୁ ଭଲ୍ ରାସ୍ତାରେ କେନ୍ତା କରି ଆନମା, ଭେରି ସିମ୍ପଲରେ ପୁରା ବତେଇଦେମି। ବର୍ତ୍ତମାନ ପଏଣ୍ଟ କଥା କାଣା ହେ, ଗୁଟେ ଭିଡିଓ କ୍ରିଏଟରଟେ କାଣା ଚାହୁଁଛେ? ଲାଇକ୍ ଚାହୁଁଛେ, କମେଣ୍ଟ ଚାହୁଁଛେ, ସେୟାର ଚାହୁଁଛେ। ତ ଯେ ଭଲ୍ ଭିଡିଓ ବନଉଛେ, ତାକେ million million like, comment, share ପୁରା ଯାହାକେ ଯେତେ କରିଦିଅ, ସେ ତାର୍ ମନ୍ ନି କେଁ ଫେର୍ ସକାଲ ବେଲା ଚିନ୍ତା କରବା, ନାଇଁ ବା, ମୁଇଁ ଭଲ୍ ଭିଡିଓଟେ ବନାମି ବୁଆ, ସେ ଗଲା ଭିଡିଓ ଥି ତ ମତେ ଭଲ୍ ପାଇଛନ୍ ବଲବା। ଆର୍ ଯେନ୍ ମାନେ ହୁଡ଼ା କଥା କରୁଛନ୍ ଡାଇରେକ୍ଟ ନି କେଁ, ତାକେ ଲାଇକ୍ଟେ ନାଇଁ କି କମେଣ୍ଟଟେ ନାଇଁ କି ସେୟାରଟେ ନାଇଁ, ତାର୍ ମନ୍ କାଣା ଭାବବା? ହେ ଭଲ୍ ଭିଡିଓ ବନାଲା ଯେ ହେତାକେ ଲାଇକ୍ କମେଣ୍ଟ କରୁଛନ୍ ବୁଆ, ମୁଇଁ ବି କାଏଲ୍ ଠାନୁ ଭଲ୍ ଭିଡିଓ ବନାମି ବୋଲି ତାର୍ ଆତ୍ମାଟା ଭାବବା। ବର୍ତ୍ତମାନ କାଣା ହଉଛେ, ଯେ ହୁଡ଼ା କଥା ଡାଇରେକ୍ଟ କହୁଛେ, ତାର୍ ଲାଖେ 1.5 ଲାଖ ଫଲୋୱର, ଆର୍ ଯେ ଭଲ୍ କଥା କହୁଛେ, ତାରଟା 2000 ନୁ। ଯେ ହୁଡ଼ା କଥା କହୁଛେ, ତାର୍ ମନେ କାଣା ଭାବବା? ନାଇଁ ରେ ବୁଆ, ମତେ ଲାଖ ଲାଖ ଲୋକ୍ ଦେଖୁଛନ୍ ନି ବୋଲେ। କାଲକେ ଛୁଆ ଗୁଟେ ଯଦି ଇନଷ୍ଟାଗ୍ରାମରେ ଭିଡିଓ ଷ୍ଟାର୍ଟ କରବା ବେଲେ, ଏନ୍ତା ଭିଡିଓ ଲୁକର ଦେଖିଯିବା ବେଲେ, ଯେ ଭଲ୍ ଭିଡିଓ ବନଉଛେ ତାରଟା 2000, ଆର୍ ଯେ ଖରାପ ଭିଡିଓ ବନଉଛେ ତାରଟା ଲାଖ ଲାଖ ବେଲେ ସେ ପିଲା କାଣା ଭାବବା? ମୁଇଁ ବି କାଏଲ୍ ଠାନୁ ହୁଡ଼ା କଥା କରସି ବୁଆ, ମୋରଟା ବି ଦୁଇ ଦିନେ 2 ଲାଖ ହେଇଯିବା ନି ଭାବି। You are a good question. ଯେ ଡାଇରେକ୍ଟ ହୁଡ଼ା କଥା ଭିଡିଓ ବନଉଛେ, ତାର୍ ଲାଇକ୍, ସେୟାର, କମେଣ୍ଟ ଟୋଟାଲି ନି କର, ଦେଖବ, ତାର୍ ଆଁଖିର୍ ଝୁମରା ଛାଡ଼ିଯିବା। ଇ ପବ୍ଲିକ ଲାଗି ଶାନ୍ତନୁ ଉମା ଉପରକେ ଉଠିଛନ୍। ଇ ପବ୍ଲିକ ଚାହେବା ବେଲେ ଭଲ୍ ଲୋକକେ ବି ଆଗକେ ନେଇ ପାରବା, ଖରାପ ଲୋକକେ ବି ଆଗକେ ନେଇ ପାରବା। ପବ୍ଲିକ ଉପରେ ରହେଲା ସବୁ ବିଚାର। ମୁଇଁ ଯେତେବେଲେ ଭିଡିଓ ବନାଲି, କମେଣ୍ଟ ମାନଙ୍କୁ ଲୋକର ଆଗକେ ଆନି ବସଲି। ଲୋକର ତାପରେ ବିଶ୍ୱାସ ହେଇଗଲା ମୋର୍ ଉପରେ କି ନାଇଁ ବୋ, ଇ ପିଲା କମେଣ୍ଟ କଲେ ଭିଡିଓ ବନାସି ବୋଲେ। ଯେନ୍ତା ସେନ୍ତା ତ ମୁଇଁ ବନଉଛେଁ। ତ ମୁଇଁ ଯଦି ମୁରୁଖ ଲୋକଟେ ଯଦି ଚେଞ୍ଜ କରିପାରୁଛେଁ, ତ ଆପଣ କାଏଁ ଚେଞ୍ଜ ନି କରିପାର?